ମା। ଏଟା ଦେଖ। 15 ଟଙ୍କିଆ ସାମାନ ମାନେ ମା ବାପାକେ ଭଲ୍ ଲାଗଲା, ଟିକେ ଷ୍ଟ୍ରଙ୍ଗ ଅଛେ ବୋଲିକିରି କହୁ। ହ୍ୟାଲୋ, ହାଏ, ନମସ୍କାର। ମୁଇଁ ଶୋଭନା, ଆପଣମାନଙ୍କୁ ମୋ ଡେଲି ଭ୍ଲଗ୍ ୱିଥ୍ ଶୋଭନା ଚ୍ୟାନେଲ୍‌କେ ବହୁତ ସାରା ସ୍ୱାଗତ କରୁଛେଁ। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ସମସ୍ତେ ବହୁତ ଭଲସେ ଥିବେ, ଆପଣଙ୍କର ଫ୍ୟାମିଲି ସାଙ୍ଗେ ଟାଇମ୍ ସ୍ପେଣ୍ଡ କରୁଥିବେ, ଆଉ ଆପଣ ବି ଆପଣଙ୍କର ଲଭ୍, ବ୍ଲେସିଂସ୍, କେୟାର ସବୁବେଲେ ମୋର୍ ଉପରେ ଏନ୍ତା ହିଁ ରଖିଥାଉ। ଆଉ ଆଜି ଆକ୍ଚୁଆଲି ଆମେ ଯିବାର ଅଛି ବଲାଙ୍ଗୀରର ଦିଲ୍ଲୀ ବଜାର। ତ ସେନ କାଣା କାଣା ହଉଛେ, ମୁଁ ସେନ ତ ଯାଏ। ଆକ୍ଚୁଆଲି ମୁଁ ନାଁଟା ପହଲା ଶୁନଲି, ଫାର୍ଷ୍ଟ ଶୁନଲି। ତ ସେନ ମୁଁ ଆକ୍ଚୁଆଲି ଏକ୍ସପିରିଏନ୍ସ ବି ମୋର୍ କିଛି ନାଇଁନ, ସେନ କେନ୍ତା ସାମାନ ମାନେ ଅଛି। ବାକି ଦିଲ୍ଲୀର ବଜାର ବେଲେ କିଛି ତ ୟୁନିକ୍ ଥିବା, ତ ସମସ୍ତେ ଯାଉଛନ୍, ତ ଯାଉଁ, ଆମେ ବି ଟ୍ରାଏ କରୁଁ। ତ ମୁଇଁ ଏବେ ସୋମା ଆଉ ମୁଇଁ ଏବେ ବାହାରମୁ। ତ ସେଟା ମୁଇଁ ଆପଣଙ୍କୁ ସବୁ ମୁଇଁ ଭିଡ଼ିଓରେ କହେମି। So let's go. ଆମେ ସେ ଦିଲ୍ଲୀ ବଜାରକେ ଯିମା ଏବେ। ହଁ, ଚାଲ୍, ଦେଖମା କାଣା ଅଛି ଯେ। ହଁ। ଚାଲ୍। ଓକେ। ହ୍ୟାଲୋ, ହ୍ୟାଲୋ, ଦିଲ୍ଲୀ ବଜାର ଚଲୋ, ଦିଲ୍ଲୀ ଚଲୋ, ଦିଲ୍ଲୀ ଚଲୋ। ଏବେ କହେମି ଯେ। ଆଗକେ ଚାଲ୍, ଆଗକେ ହକିଂସ। ଏଇଟା ମୁଁ ଅଲଗା ଆଡ଼େ ଆସଲା ନା ଏଇଟା। ଏ ସ୍ଲୋ କର। ବାପରେ, କେତେ ହରବର ଦିଲ୍ଲୀ ବଜାର ଦେଖା ହିଁ ବୋଲୁଥିଲି। ହଁ। ବାପରେ, କେନ୍ତା ଅଟକଉଛୁ ବୋଧେ, ବସେ ଅଟକାବାର ନାଇଁ। ତ ଫାଇନାଲି ଆମେ ପହଞ୍ଚି ଗଲୁ ଦିଲ୍ଲୀ ବଜାର, ଯେନ୍ଟା କି ସମଲେଶ୍ୱରୀ ମନ୍ଦିର ଜଷ୍ଟ ସାଇଡ୍‌ରେ ହିଁ ଅଛେ। ଆଉ ସେତାର ସବୁ ଅଲ୍ ଆଇଟମଟା 15 ଟଙ୍କା। ଆପଣ ପୋଷ୍ଟର ବି ଦେଖୁଥିବେ। ଆଉ ଏଇଟା ସୋମା ଆଉ ମୁଇଁ ଏବେ ପହଞ୍ଚି ଗଲୁ ବଜାର, ଯେନ୍ଟା କି ଆମେ ଏବେ ମୋର୍ ଭଉଣୀ ଆଉ ମୁଇଁ ଆସିଛୁଁ। ଏଟା ହଉଛେ ଦିଲ୍ଲୀ ବଜାର, ଆଉ ଇନ ଆମେ ସବୁ ଜିନିଷ୍ ତାମାନେ 15 ରୁପିଜରେ ମିଲୁଛେ। ଆଉ ତ ଆମେ ଦିଲ୍ଲୀ ବଜାର, ଦିଲ୍ଲୀ ବଜାର, ଦିଲ୍ଲୀ ବଜାର, 15 ରୁପେ, 15 ରୁପେ, 15 ରୁପେ। ବାହ! ଆଉ ଦେଖୁ ତ ଆଗକେ କାଣା କାଣା ହଉଛେ, ଟିକେ ଯାଉଁ ଦେଖମା କାଣା କାଣା ମିଲୁଛେ। ଆଜି ତ ଫାର୍ଷ୍ଟ ଟାଇମ୍ ଆମେ ଆସିଛୁଁ, ତ let's go. ସ୍କୁଟିଟା ବାହାରେ ରଖିଦେଲୁ ଆଉ ଏବେ ଆମେ ଏଣ୍ଟ୍ରି କରମୁ। ପହଲା ପହଲା ଆପଣଙ୍କୁ ଦେଖବାର୍ ଲାଗି ମିଲବା ପୋଷ୍ଟର ମାନେ, ଯେନ୍ଟା କି ଛୁଆମାନଙ୍କର ପୋଷ୍ଟର। ସେଦିନ ଏନିମଲ୍ସ, ବର୍ଡସ୍, କାର୍, ଅଟୋମୋବାଇଲ ସବୁ କିଛିର ପୋଷ୍ଟର ମାନେ ଅଛେ। ତାପରେ ଦେଖୁନ୍, ଆପଣଙ୍କର ସବୁ ପ୍ରକାର ସାମାନ ମାନେ ଇନ ଆଭେଲେବଲ୍ ଅଛେ। ଇଟା ମାନେ ଦେଖୁନ୍, ଛୁଆମାନଙ୍କର ଗେମ୍ ଅଛେ, ଟୁଥବ୍ରଶ, ଦେନ୍ କମ୍ବ, ହେୟାର କମ୍ବ, ସବୁ କିଛି ଅଛେ, ଆପଣମାନେ ଦେଖିପାରୁଥିବେ। ଏଟା ଛୋଟ ଛୋଟ ଟିଫିନ ବକ୍ସ ମାନେ ଅଛେ, ଯେନ୍ଟା କି ଆପଣ ଛୁଆମାନଙ୍କର ଲାଗି ଟିଫିନ ବକ୍ସ ବି ଦେଇପାରିବେ। ଆଉ କିଛି ଆପଣ ତାମାନେ ଆପଣ କିଚେନ ୱେୟାର ବି ରଖିପାରିବେ। ଆଉ ଏଟା ମାନେ ଦେଖୁନ୍। ତାପରେ ଦେଖୁନ୍, କି ରିଙ୍ଗ ମାନେ ବହୁତ ବଢ଼ିଆ ନେମ୍ ବାଲା ଅଛେ, ଫୋଟୋସ୍ ବାଲା ଅଛେ, ସବୁ କିଛି ଆପଣଙ୍କୁ ଆଭେଲେବଲ୍ ହେବା ଓନ୍ଲି 15 ରୁପିଜ୍। ଟିକେ। ଏଟା ହଉଛେ ଗୋଟେ ଷ୍ଟାଣ୍ଡ, ତ ମତେ ନେବାର ଅଛେ, ତ ମୁଇଁ କେନ୍ଟା ନେମି ଭାବୁଛେ। ଏଇଟା ବକ୍ସଟା ନେମି। ଏଟା ମାନେ ଆକ୍ଚୁଆଲି ବହୁତ ଷ୍ଟ୍ରଙ୍ଗଟା। ଛୋଟଟା ନେମି। ବାକି ତ ମତେ ଲାଗୁଛେ, ହଁ, ବହୁତ ଷ୍ଟ୍ରଙ୍ଗ ଅଛି। ଆପଣମାନେ ଚାହିଁଲେ ନେଇପାରିବେ। ଏଟା ଓନ୍ଲି 15 ରୁପିଜ୍ ହେ। ଏଟା ଦେଖ। ଆଉ ଚାବି ରିଙ୍ଗ ବାଲା ତ ବହୁତ ବଢ଼ିଆ ଅଛି। ଇଥିରେ ଇଟା ହେବା କେଁ? କଲେ ହେବା? ହଁ, ନେବୁ? ନାଇଁ, ନାଇଁ। ଏ ଦୁଇଟା ଗୋଟେ ନେମି। ଏଟା ଷ୍ଟ୍ରଙ୍ଗ ଷ୍ଟ୍ରଙ୍ଗଟା ମାନେ ରେ। ନାଇଁ, ନାଇଁ। ଇରେଜର। ସର୍ଟସ ମାନେ ଦେବୁ କେଁ? ଛୁଆମାନଙ୍କର ଲାଗି ଚାବି ରିଙ୍ଗ ମାନେ ଦେଖୁନ୍ ବଢ଼ିଆ ଅଛେ, ଛୋଟା ଭୀମର ଅଛେ, ଡୋରେମନ୍, ସବୁ ପ୍ରକାର ଅଛେ, କୃଷ୍ଣାର ବି ଅଛେ। ଆଉ ଏଟା ଦେଖୁନ୍, ଟିଫିନ ବକ୍ସ ହେ। ଡବା ଗୁଟେ ନେମା କେଁ ସୋମା? ୱିଥ୍ ହ୍ୟାଣ୍ଡେଲ ଦିଆ ହେଇଛେ ଆଉ ବହୁତ କ୍ୟୁଟ୍ କ୍ୟୁଟ୍ ବକ୍ସ ମାନେ ଅଛେ। ସୋମୁ ରେ, ଇ ଡବା ଟିକେ ଦେଖ ତ, ଏଟା କେନ୍ତା ଅଛେ ଯେ? ରଖିଦେ ଇନ। ଇ ଡବା ଟିକେ ଖୁଲ୍। ଦେଖ, ଭଲସେ ଲାଗୁଛେ? ଲାଗବା ଭଲସେ? ଏନ୍ତା କଲେ ନାଇଁ, ଢିଲା ଅଛେ। ରସି ଦେଇଛି। ଅଛି, ସବୁ କିଛି ମତେ ଭଲ୍ ଲାଗଲା, ବାକି ଗୁଟେ ଜଷ୍ଟ ଖରାପ ଲାଗଲା, ବେଲେ କାଏଁ କି ନା ପେନ୍ ମାନେ 5ଟାକେ 15 ଟଙ୍କା, ବାକି ଆମର ମାର୍କେଟ ଏରିଆ ତ ବାହାରେ ତ ଅବଭିୟସଲି 10 ଟଙ୍କା, 12 ଟଙ୍କାରେ ମିଲି ଯାଉଛି। ଇନ ଖାଲି ଗୁଟେ 15 ଟଙ୍କାରେ ମିଲିଛେ, ଯାହାଥିଲାଗି ମୁଇଁ ଆନଲି ବି ନାଇଁ ପେନ୍ଟା। ତାପରେ ଦେଖୁନ୍, ଛୋଟ ଛୋଟ ପର୍ସ ମାନେ ଅଛି ଆଉ ବହୁତ କ୍ୟୁଟ୍ କ୍ୟୁଟ୍ ପର୍ସ। ଆଉ ଏଟା ସବୁ ରଖବାରଟା ଷ୍ଟାଣ୍ଡ ମାନେ ସବୁ ଅଛି। ଆଉ ମତେ ଡବା ମାନେ ବହୁତ ବଢ଼ିଆ ଲାଗଲା, ବାକି ଘରେ ତ ଅଛି ବୋଲି ଇଟା ବଡ଼ଟା କି ଇଟା ନାଇଁ ଆନଲି। ଇଟା ଭଲଟା ନା? ଏଟା ଗୋଲ ଅଛି। ଏ ଧର, ଶୁଣ, ଏଟା ନେ ଦେ। ଓହୋ, ଗୁଟେ ଦେ। ଓ, ସୋମାରେ, ଇ ଦୁଇଟା ଅଲଗା ଅଲଗା ନେମି ତ? ଏଟା ଏନ୍ତାଟା ଭଲ୍ ସିନା ରେ, ଏନ୍ତାଟା ତୁ ଧରି ପାରବୁ ଏଟା? ଏଟା ସିନା ଭଲ୍। ଏଟା କାଇଁ ଏଟା? ହଁ, ଷ୍ଟ୍ରଙ୍ଗ ଅଛି। ଦର୍ପଣ। ସୋମୁ, ଏ ଏଇଟା ସେ ଡ୍ରେନ୍ରଟା ଦରକାର ଥିଲା, ଏଇଟା ଷ୍ଟ୍ରଙ୍ଗଟା ନା? ମୁଁ ଅନଲାଇନ୍ ଦେଖିଥିଲି ଯେ ଷ୍ଟିଲ୍ରଟା 100 ଟଙ୍କା। ଆମର ଘର ଲାଗି ପାଇଲୁ ଯେ। ସୋମୁ, ସୋମୁ। ଇନ ଫାଇବର ପ୍ଲାଷ୍ଟିକର ପ୍ଲେଟ୍ ମାନେ ଦେଖୁନ୍, ବହୁତ ବଢ଼ିଆ ବଢ଼ିଆ, ଆଉ ଗୁଟେକେ 15 ଟଙ୍କା। ବହୁତ ବଢ଼ିଆ ଅଛି, ମତେ ତ ବହୁତ ଭଲ୍ ଲାଗଲା। ବାକି ଅଛେ ବୋଲି ତ ମୁଇଁ ନାଇଁ ଆନଲି। ଇନ ଡାଲା ମାନେ ଦେଖୁନ୍, ତାପରେ ଆପଣଙ୍କର ସ୍ପ୍ରେୟର ମାନେ ବି ଅଛେ, ଆଉ ଏଇଟା ହଉଛି ସବୁ ଷ୍ଟିକର୍ସ ମାନେ, ଦେନ୍ ହ୍ୟାଣ୍ଡକରଚିଫ୍ସ, ଅଲ୍ କ୍ଲଥେସ୍ ମାନେ ଆଭେଲେବଲ୍ ଅଛେ। ଆଉ ଦେଖୁନ୍, ଫିକ୍ସ ପ୍ରାଇସ୍ ଓନ୍ଲି 15 ରୁପିଜ୍। ଏଇଟା ଛୁଆମାନଙ୍କରଟା ଗଲା ଖେଲନା ମାନେ। ଆଉ ଇନ ଦେଖୁନ୍, ବହୁତ ସୁନ୍ଦର ସୁନ୍ଦର ପ୍ଲାଷ୍ଟିକର ବାଉଲ ମାନେ ଅଛି, ଗ୍ଲାସ୍ ଅଛି, ପ୍ଲେଟ୍ସ ମାନେ ଅଛି, ସବୁ କିଛି ବହୁତ ଭଲ୍ ଲାଗୁଥିଲା। ଆଉ ମୁଇଁ ଭାବିଲି କି ସତେ ମାନେ ମୁଇଁ ସବୁ କିଛି ଆଣିମି ବୋଲିକିରି। ବାକି ଇନର ଡାଲା ମାନେ ବି ବହୁତ ବଢ଼ିଆ ଷ୍ଟ୍ରଙ୍ଗ ଡାଲା ମାନେ ଥିଲା। ଟିକେ ବହୁତ ବଢ଼ିଆ ବଢ଼ିଆ, ବହୁତ ସୁନ୍ଦର ସୁନ୍ଦର କ୍ୟୁଟ୍ କ୍ୟୁଟ୍ ସାମାନ ମାନେ ଥିଲା। ଆଉ ସେଟା ସବୁ ତାମାନେ 15 ରୁପିଜ୍। ଆଉ ମତେ ଏଇ ଗ୍ଲାସ୍ ବାଲାଟା ଆକ୍ଚୁଆଲି ବହୁତ ବଢ଼ିଆ ଲାଗଲା, ବାଉଲଟା। ଇନ ତାମାନେ ସବୁ ପ୍ରକାର ଛୁଆମାନଙ୍କର ବି ବୁକ୍ସ ମାନେ ବି ଆଭେଲେବଲ୍ ଅଛେ। ଦେଖୁନ୍, ଜଷ୍ଟ ନର୍ସରୀ, KG1, KG2 ବାଲାଙ୍କର ବୁକ୍ସ ମାନେ ବି ଆପଣ ଚାହିଁଲେ ନେଇ ପାରବେ ଆପଣଙ୍କର ଛୁଆର ଲାଗି। ତାର ସାଙ୍ଗେ ସାଙ୍ଗେ ଆମର ମାନଙ୍କର ଲାଗି ତାମାନେ କୁକୱେର୍ ସାମାନ ମାନେ ବି। ଏଇଟା ସୋମା କାଣା କାଣା ଆନଲା? କାଚ ବାଗିଲ କେ। ଇଧର ନେମି ଇଟା। ଡୁଆ, ଡୁଆ। ନାଇଁ, ଗୋଟେ ହଁ, ସାନଟା ଗୁଟେ। ହଁ, ହଁ, ନାଇଁ ଥାଉ। ଭଲ୍ ଲାଗ୍ବା ଯେ। ଗୁଟେ ଦେଇଛନ୍। ନାଇଁ, ନାଇଁ, ଥାଉ, ଗୁଟେ ଥାଉ। ପିଠା ପାତିଆ ତ ଅଛେ। ଏ କୁରାଟା ଗୁଟେ ସାଇଡ୍। କୁରା ଅଛେ କେଁ? କୁରା ଏଇଟା ଗିନା ମାନେ 15, ନାଇଁ, ଭଲ୍ ନାଇଁ। 15, 10 କି 5। କୁପି କେ ଏଇଟା କୁପି? ଏ ସୋମାରେ, କିଟା ନେମି? ନାଇଁ, କେନ୍ତାଟା ନେମି ବୋଲଛେ? ଏଇଟା ଠିକ୍ ଅଛି, ତାହେଲେ। ଆଚ୍ଛା। ଦେଖୁ ରେ, କାଣା କାଣା ମାନେ ଅଛେ। Get 100% complete and balanced nutrition now at 70 rupees off. Somu, ଏ ମା ଏଇଟା କହୁଥିଲେ। ହଁ। ନାଇଁ। ନାଇଁ ଜାନି। ମାଇ ଫୋନ୍ କର ତ ଟିକେ। ସେ ମନି ପର୍ସ ଗୁଟେ ନେମି କେଁ? ମନି ପର୍ସଟା ନେମି କେଁ? ରଖ। ହଁ, ଥାଉ, ଥାଉ। ସୋମୁ, ଇଟା? ଇଟା ସୋମୁ? ଧରଲୁ କେତେଟା? ଦେଖ, କାଣା କାଣା ଅଛି। ଆଲୁ ଚୋଖା, ଡବାଟେ, ଚଟୁଟେ, ଲାଇଟରଟେ। ଲାଇଟରଟେ ନେଇଛେ। ଲାଇଟର ଆମର ଅଛି କି ନେଇଥିମି? ଲାଇଟର ଅଛି କି ନାଇଁ? ଲାଇଟର ଗୁଟେ କେତେ ପଚରା ତ ମାକେ? ତମେ ଲାଇଟର ଛୋଟଟା ଗୁଟେ କେତେ ଗୋ? ଲାଗୁଛି କି ନାଇଁ? ଲାଗୁଛି କି ନାଇଁ? ଲାଗୁଛି, ନିଆଁ ବାହାରୁଛି, ହଁ। ହଁ, ଜଲୁଛି ବୋଧେ। ମୋର୍ ନାନୀ ଏନ୍ତାଟା ପସନ୍ଦ କରୁଛି। ରଖୁଛି। ହଁ, ଘିନୁ ନା, ଘିନୁ ନା। ସବୁ ସାମାନ ସବୁ ନେଇକରି ଏବେ ଆମେ ବିଲ୍ କାଉଣ୍ଟରରେ ୱେଟ୍ କରିଛୁଁ। ବିଲ୍ କାଉଣ୍ଟର ସବୁ ବିଲ୍ ହେଇ ସାରିଲା ପରେ ଏବେ ଆମେ ରିଟର୍ନ କରୁଛୁଁ ଘରକେ। ଅଲଗା ନେଇଯିମା କେ? ହଁ, ଚଲ। ଆଜି ତ ବହୁତ ବଢ଼ିଆ ସାମାନ ହେଲା, ଆଉ ମତେ ବହୁତ ବଢ଼ିଆ ଲାଗଲା ଆଜି। ସବୁ ପାଖରେ 15 ରୁପିଜ୍‌ର ଅଲ୍ ଟାଇପ୍ସ ଅଫ୍ ଭେରାଇଟିଜ୍, ଆପଣ କିଚେନ୍‌ରୁ ଷ୍ଟାର୍ଟ କରି କରି ଆପଣ କୁକିଂ ୱେର୍ ସବୁ, ଆପଣ ମେକଅପ୍ ସାମାନ ସବୁ ମିଳୁଛି 15 ରୁପିଜ୍‌ରେ। ସେଟା ଅଛି ଆମ ବଲାଙ୍ଗୀରରେ ଦିଲ୍ଲୀ ବଜାର, ଲୁକ୍ସ ଲାଇକ୍ ଦିଲ୍ଲୀ। କାଣା କାଣା ଆନଲୁ ମା, ଦେଖେଇ ଦେ ମାକେ ଟିକେ। ହଁ, ଏଇଟା ତ ସୋମାରଟା, ଏଇଟା ମେଡିସିନଟା ଆଣିଛି। ଏ ଦେଖ। ନା, ରଖମି। ଏଇଟା ମୁଇଁ ଆନିଛେଁ। ଏ ଗଛ ସ୍ପ୍ରେ କରବାର୍ ଲାଗି ଆନିଛେଁ ଏଇଟା। ଗଛ ପାଣି ସ୍ପ୍ରେ କରବାର୍ ଲାଗି। ପାଣି ଲାଗି। ଏଇଟା ହଉଛି ସୋମାର ସ୍ପ୍ରେ। କେତେ ଟଙ୍କା ନେଲା ଏଇଟା? ସବୁ 15। ସବୁ 15 ରୁପିଜ୍। ଦେଖ ତ ମା। ହଁ, ଏଇଟା। ଏଇଟା ଚଲୁଛେ ତ? ଆମର ଲାଗି ଗୋଟେ ଗୋଟେ। ହଁ। ନାଇଁ ଚଲେଇବି ଗୋ। ଏ ଦୁଇଟା ଗୋଟେ, ସେ ଦେବାର୍ ଲାଗି। ଏଇଟା କାଣା ବେ? ଜାଲି। ଡ୍ରେନ୍ ଯେନ୍, ଇ ଯେନ୍ କାଣା କି ଆମର ବେସିନ୍। ଡ୍ରେନେଜ୍। ଏଇଟା ଗୋଟେ ଦେଖ। ବେସିନ୍ କାଁ କରବୁ ଏଇଟା? 15। ଆଉ ଗୋଟେ ଦେ, କାଚ ବାଲି 20 ଟଙ୍କା ଆଣିଛି। ହଁ, କାଚ ବାଲି। ସେଟା ଏ ମା ଗୋଟେ, ସେଟା ଡେଟ୍ ମାନେ କି ମା, ଛୋଟ ଛୋଟ ଏତେ କାଁ କରମି? ଆମର ତ ଥିଲା ନା। ଏଇଟା 15 ଟଙ୍କା ଲେଖା? ହଁ, ବାପା। ଦେଖ। ଆମର ଭଲ ଲାଗେ। 20 ଟଙ୍କା। 20 ଟଙ୍କା? ମୁଁ 20 ଟଙ୍କା, ଏଇଟା ଭଲ ଗୋଟେ ଗ୍ୟାପ୍ ଅଛି ଯେ। କେତେ ହେଲା? ଦେଖ ନା, তোমার ବେସିନ୍। ଏଟା ସେ ବେସିନ୍‌ରେ ଯେନ୍ ସେ ନାଇଁ ପଲେଇ ଆସି, ଯେନ୍ ଚୁଟି ହେଇ ଆସି। ଗୋଟେ ଗୋଟେ ଛାଲି ଛାଡ଼ବା। ଏଟା ଯଦି ଦେଇଦବ ବେଲେ, ଏଇ ଯୋଉ ପଲେଇ ଯିବ, ଗୋଟେ କାଢ଼ି ଆଣିକରି ଫିକିଦେବ। ଓହୋ, ତୋତେ ଯେତ୍କି ଦରକାର ଏଟା ସେତ୍କି କରିପାରବୁ ରେ ବେଟା। କାଇଁ କହ ତ? ଯେତ୍କି ଦରକାର ସେତ୍କି ବେଲେ, ଏନେ ସମାନେ ସମାନେ ଦାବି ଦବୁ ବେଲେ, ଏଟା ସମାନ ଏ ଦେ। କମ୍ ଛାଲି ଯିବାର ଲାଗି କରବ ବେଲେ, ଏନେ ଟିକେ ଦାବି ଦବୁ ବେଲେ ହେଇଯିବ। ପ୍ଲାଷ୍ଟିକ୍ ଏଟା କାଣା ଆନବି? ଏକା ସାଙ୍ଗେ ଦେଖ, ମୁଁ 20 ଟଙ୍କା ଆଣିଥିଲି ଏଟା। ଦେଖିଲ କେତେ ବଢ଼ିଆ ହେଇଛି। ତୁମେ କେତେକେ ଆଣିଥିଲ? 20କେ ଆଣିଥିଲ? 20 ବେଲେ ଏଇଟା 15। ଏଇଟା 15କେ। 5 ଟଙ୍କା ଲାଭ। ଇଏ ସେଟା ଭଲଟା କି? ଏଇଟା ବି ଷ୍ଟ୍ରଙ୍ଗଟା। ଷ୍ଟ୍ରଙ୍ଗ ନାଇଁ, କିନ୍ତୁ ଭଲ। ଆମର ଘରେ ଥିଲା ବୋଲି। ଏଇଟା ଗୋଟେ ରଖିଥିବା ଆମେ। ଆମର ମାର୍କେଟିଂ ତ ପୁରାପୁରି ବହୁତ ବଢ଼ିଆ ଲାଗଲା, ବହୁତ ଜଲଦି ସରିଗଲା ବି। ଦିଲ୍ଲୀ ବଜାର ଗଲୁ, 15 ଟଙ୍କିଆ ସାମାନ ମାନେ ମା ବାପାକେ ଭଲ୍ ଲାଗଲା, ଟିକେ ଷ୍ଟ୍ରଙ୍ଗ ଅଛେ ବୋଲିକିରି କହୁଛନ୍। ଆଉ ଏବେ ତ ଘରକେ ଆମେ ପହଞ୍ଚି ଗଲୁନ, ସାମାନ ମାନେ ଭଲ୍ ଲାଗଲା, ମେଡିସିନ ଫେଡିସିନ ଘିନଲୁ। ଶୋଭନା କାଲି ଯେହେତୁ ଯିବା ବେଲେ ଆମେ ତାର୍ ଲାଗି ସେ ଆରିସା ଟିକେ, ତାପରେ ଆଉ କାଣା ଘିନଲା ରେ? ସୋମାର। ମିଠା, ନିମକି ଆଉ ମିକ୍ସଚର ଘିନିକରି ଆନଲୁ। କାଲି ଯିବା ନା ମୋର୍ ନାନୀ ରେ। ବାପା? ଆମ ବିଟିଆ ରାନୀ ଆନିଥିବା ମୁଇଁ ଟିକେ ସ୍ପ୍ରେ ଟିକେ ଟ୍ରାଏଲ୍ କରୁଛି। ଦେଖୁ। କାଇଛେ? ସ୍ପ୍ରେ ଟ୍ରାଏ କରବ କେଁ? ये है भाई, दो ठो नहीं, एक ठो है। हाँ, ये एक। बिजू पटनायक का फिंगर मैं दिखा रहा हूँ। ठीक। ଏବେ ଆମେ ଘରକେ ଆସଲୁ, ଆଉ ଏଇଟା ହଉଛେ ଆମର ବଲାଙ୍ଗୀରର ଦିଲ୍ଲୀ ବଜାର, ଯେନ୍ଥିରେ କି ଆପଣ ଯେନ୍ ବି ଜିନିଷ୍ ନେବେ ସବୁ 15 ରୁପିଜ୍। ମୁଇଁ ଆକ୍ଚୁଆଲି ଫାର୍ଷ୍ଟ ଭାବଲି, ମୁଇଁ ବିଲିଭ୍ ନାଇଁ କଲି କି ସତେ ତାମାନେ ଆମର ବଲାଙ୍ଗୀର ବାଗିର୍ ତାମାନେ ଓଡ଼ିଶାର ଜାଗାରେ ବି ତାମାନେ 15 ରୁପିଜ୍ରେ ମିଲୁଛେ ବୋଲି। ବାକି ଫାଇନାଲି ଗଲା ପରେ ଯାଇକରି ମୁଇଁ ଜାନଲି, ଇ ସୋମା ଡିଷ୍ଟର୍ବ କାହେଲେ କରୁଛୁ? ମୁଇଁ ଗଲା ପରେ ଜାନଲି କି ସତେ ତାମାନେ 15 ରୁପିଜ୍ର ସବୁ ଅଲ୍ ସାମାନ ଆଭେଲେବୁଲ୍ ଅଛେ। ଆଉ ସେଟା ମୁଇଁ ଆନଲି, ମୋର୍ ଘରର୍ ଲାଗି ଆନଲି, ଯେହେତୁ ମୁଇଁ ଚେନ୍ନାଇରେ ଯିବାର୍ ଲାଗି କିଛିଟା ତାମାନେ ଆମର୍ ୟୁଟେନ୍ସିଲ୍ସ ଆନଲି, ତାପରେ କୁକିଂ ୱେର୍ ଆନଲି। ଆଉ ମତେ ବହୁତ ବଢ଼ିଆ ଲାଗିଲା। ଆପଣମାନେ ଦେଖିବେ ମୁଇଁ କାଣା କାଣା ଆନଲି। ଇଟା ହଉଛି ଜଷ୍ଟ ସମଲେଶ୍ୱରୀ ମନ୍ଦିର ପାଖେ ଅଛି, ଯେନ୍ଟା କି ଆମର ନାଁ ହଉଛି ଦିଲ୍ଲୀ ବଜାର। ତାର୍ ଆଗାଡ଼େ ଆପଣଙ୍କୁ ବହୁତ ବଡ଼ ପୋଷ୍ଟର ବି ଲାଗିଛି, ଆଉ ଯେନ୍ଟା ବି ଆପଣ ନେବେ ଫିକ୍ସ ପ୍ରାଇସ୍, ଯେନ୍ଟା କି 15 ରୁପିଜ୍। ଆପଣ ସେନକେ ଯାଉନ୍, ଟ୍ରାଏ କରୁନ୍, ସବୁ ଜିନିଷ୍ ଆଭେଲେବୁଲ୍ ଅଛି। ଛୁଆମାନଙ୍କର ବୁକ୍ରୁ ତାମାନେ ଷ୍ଟାର୍ଟ କରି କରି ଆପଣଙ୍କର କପି, ନୋଟବୁକ୍ସ, ଦେନ୍ ପେନ୍, ପେନସିଲ୍ସ, ଚାବି ରିଙ୍ଗ ତ ବହୁତ ବଢ଼ିଆ, କି ରିଙ୍ଗଟା ତାମାନେ ସୁନ୍ଦର ସୁନ୍ଦର ୱାର୍ଡ଼ର ବି ଅଛେ, ଫୋଟୋଜର ବି ଅଛେ, ବହୁତ ବଢ଼ିଆ ଅଛେ। ତ ଆପଣ ଯାଉନ୍, ଟ୍ରାଏ କରିବେ ଆଉ ମତେ ଓବିୟସଲି କମେଣ୍ଟରେ ବତାବେ, ଯେନ୍ଟା କି ଆମର ବଲାଙ୍ଗୀରରେ ଦିଲ୍ଲୀ ବଜାର। ତ ଆପଣଙ୍କୁ କେନ୍ତା କେନ୍ତା ଲାଗଲା କହେବେ। ଆଉ ଭିଡ଼ିଓଟି ଲାଷ୍ଟ ତକ୍ ଦେଖି ସାରିଲା ପରେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବା ଲାଗି ଭୁଲବେ ବି ନାଇଁ। ସୋ ଠିକ୍ ଅଛି, ଆଜି ଏବେ ପହଲେ ଆସଲା, ସମସ୍ତଙ୍କୁ ମୋର ଗୁଡ୍ ନାଇଟ୍।